ସାକ୍ଷାତ ପରଂ ବ୍ରହ୍ମଂ ତସ୍ମୈ ଶ୍ରୀ ଗୁରବେ ନମଃ। ଆଦ୍ୟେ ବନ୍ଦେ ବସୁଧା ବନ୍ଦେ ଊର୍ଦ୍ଧ୍ୱ ବନ୍ଦେ ନିରଞ୍ଜନ, ପାତାଳେ ବନ୍ଦେ ବାସୁକୀ ବନ୍ଦେ ତବ ବନ୍ଦେ ଗ୍ରାମ ଦେବତେ। ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ କର୍ତ୍ତବ୍ୟ ପଞ୍ଚଦେବ ନମୋସ୍ତୁତେ। ତାରେ ନାରେ ନା, ତାରେ ନାରେ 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 ନା, ନାରେ ନାରେ ନା। ତାରେ ନା ନା ଗୋ, ତାରେ ନାରେ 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 ନା। ଜୟ ବାବା ସତ୍ୟେଶ୍ୱର। ଜଣାଉଛି ପ୍ରଭୁ ଘେନ ମୋହର, ଘେନ ମୋହର ସପନେଶ୍ୱର, ପ୍ରଭୁ ବାନା ଉଡ଼େ ତିନି ପୁର। ଏ କୃତିବାସ କୃପା କର, କରୁଛି ଲକ୍ଷେ ଜୁହାର। ଆରେ କୈଳାସବାସୀ ନାମ ତୁମର। ଏ ବାବୁ, କରୁଣା କର ପ୍ରଭୁ, କଟାକ୍ଷରେ ଦିଅ ବର। ଏ ଖଣ୍ଡା ଖପର ବହିଛ, କ୍ଷିତିରେ ଉଭା ହୋଇଛ, ଖଳ ଜନ ପ୍ରଭୁ ସନ୍ତ ପାଳୁଛ। ଏ ବାବୁ, ଖରା କାଳେ ହୋ ପ୍ରଭୁ ଦିଗ ଭ୍ରମଣ କରୁଛ। ଏ ଗଙ୍ଗାଧର ବିରୂପାକ୍ଷ, ଗଳାରେ ଶହେ ରୁଦ୍ରାକ୍ଷ, ଗରିବ ଜନେ ସାହୁ ପକ୍ଷ। ଏ ବାବୁ, ଗଲି ଭାସିଅ ପ୍ରଭୁ ଗଙ୍ଗା ବହି ସମସ୍ତ। ଏ ଘାଏକେ କରେ ବନ୍ଦନା, ଆରେ ଘାଏକେ କରେ ପ୍ରାର୍ଥନା। ଏ ବାବୁ, ଆରେ ଘୁଞ୍ଚି ଯାଉ କାଳ ବିପତ୍ତି ସିନା। ଘଡ଼ି କରେ ହୋ ପ୍ରଭୁ ରହୁ ତୁମ ଯଶବାନା। ଏ ବାବୁ, ଏ ପ୍ରଥମେ ବନ୍ଦନା ମୋର ବସୁ ମାତାକୁ ଜୁହାର। ଆରେ ତୃତୀୟ ବନ୍ଦିଲି ଆଖଡ଼ା ଶାଳ। ଏ ବାବୁ, ତୃତୀୟ ବନ୍ଦିଲି ହୋ ଶିବଙ୍କର ପାଟ ଢୋଲ। ଏ ଚତୁର୍ଥେ ସଭାଜନଙ୍କ ବନ୍ଦିଲି ଗ୍ରାମ ଦେବୀଙ୍କୁ। ଏ ବାବୁ, ବନ୍ଦେ ବୀଣା ବାଡ଼ି ଗୋ। ଭଉଣୀକୁ ବଦଲି କରି। ଏ ବାବୁ, ନାନୀ ଭଉଣୀକୁ ତୁମେ ବାଡ଼େ ଦେବ ହୁଳହୁଳି। ଯେ ହୁଳହୁଳି ଯେ ଦେବ, ପୁତ୍ର ସମ୍ପତ୍ତି ପାଇବ, ଆରେ ଲାଖ ଚୁଡ଼ି ତାର ବଜ୍ର ହେବ। ଏ ବାବୁ, ବୁଢ଼ା ବୁଢ଼ୀ ଯାଏ ଗୋ, ଆୟୁଷ ତାଙ୍କ ବଢ଼ିବ। ବାବୁ, ଏକଲାକେ ଭେକଲା ବୋଲସନ୍। ଆଁ? ଯଦି ଏକଲା ଗାଉଥିମା, ତାହେଲେ ବାବୁ ସୁନ୍ଦର ନାଇଁ ହୁଏ। ଆମର ପତ୍ର ସରୁକେ ଡାକମା, କିଛି ଆମେ ନୃତ୍ୟ ପରିବେଷଣ କର୍ମା ବାବୁ। ଆଁ? ଏଇ ସଭାକେ ଡାକଲେ କେନ୍ତା ହିସାବରେ ବାବୁ ଡାକମା? ଆଁ? ଏଠା ବାବୁ, ଏଇଟା ହେଲା ସଭା। ସଭାର ଦୁଇଟା ଅକ୍ଷର ବାବୁ। ଯେ ସରେ ସତ କହେମା ଏବଂ ଭାରେ ଭାବ ରଖିଯିମା, ତାହେଲେ ନୃତ୍ୟ ପରିବେଷଣ କର୍ମା ବୋଲଛେ ବାବୁ। ଆଁ? ଆର୍ ଗୁଟେ କଥାରେ ବାବୁ ଟିକେ ମନେ ପଡଲା। ଆଁ? ଆମର ଆଜ୍ଞା ଗୁରୁଜନ ମାନେ ସମସ୍ତେ ବଇଛନ୍। ଆଁ? ଆମେ ତ ଗୁଟେ ଛୋଟ ଡୁଡୁଆ, ଆମନୁ ଆର୍ ବଡ ବଡ କଳାକାର ମାନେ ଅଛନ୍। ଆଜ୍ଞା ମାନେ ବୌଦ୍ଧର ବେଦ ବୋଲସନ୍ ଆର୍ ସୋନପୁରର ବାଦ ବୋଲସନ୍ କି ନାଇଁ ଆଜ୍ଞା ମାନେ? ଆପଣ ଯଦି କହେବେ ଆମର ବୌଦ୍ଧର ବେଦ ବୋଲି ଟିକେ ପଟକି ରହିସୁଁ ଆଜ୍ଞା। ଆର୍ ବାଦର ବୋଲେ ଜୋର ଜାର ପଲାସୁଁ। ଦେଖ ବାବୁ, ଆମର ପତ୍ର ସରୁକେ ଡାକମା। ଯେ ମଙ୍ଗଳ କାମ ଏକ ରହେ ବାବୁ ସେ ଜାଗାରେ। ଏ ବାବୁ, ଆଜି ଏଟା କାଇଁ ଗାଁ ବୋଇଲେ ଯେ? ବାବୁ, ମନୁପାଲି। ଯେ ମନୁପାଲି ଗ୍ରାମରେ ଆଜି ମଙ୍ଗଳ କାମ ହଉଛେ ବାବୁ, ସେ ଜାଗାରେ କଣ ଲାଗେ ବାବୁ? ଏବଂ ବୀରବାଦ୍ୟ ଏବଂ ଶଙ୍ଖ ଏବଂ ଘଣ୍ଟ ଏବଂ ମୋହରି ଏବଂ ହରିବୋଲ ଏବଂ ମା ମାନଙ୍କର ହୁଲାହୁଲି ହେଲେ ଯେ ଆଜି ମନୁପାଲିରେ ମାନେ ମଙ୍ଗଳ କାମ ହଉଛେ ଦୂରଦର୍ଶନ ବାବୁ। ହେନ୍ତା କଥା, ମୋର ପତ୍ର ସଉରି ଆଏବା, ମୋର ମା ମାନେ ଆଉ ମାଉସୀ ମାନେ, ଭଉଣୀ ମାନେ, ନାଇଁ ବାବୁ, ଯଦି ହୁଲାହୁଲି ନାଇଁ ଦେବ, ମୋର ସଉରାନୀ ନାଇଁ ଆସେ, ଏତ୍କି ଗୁଡ଼ା ଖାପିକି ମୁଇଁ ପଲାମି ରାତ୍ରି ଭିତରେ। ଏ ବିଲେ, ବିଲେ, ଏ ଆଶାରେ ମେଘ ଘିରି ଘିରି, ଆରେ ଡାହୁକ କୋକିଲ ଦଉଛେ ରଡ଼ି, ଦଉଛେ ରଡ଼ି। ବାବୁ, ମା ମାଉସୀ ମାନେ ଗୋ, ତୁମେ ବାରେ ଦେବ ହୁଳହୁଳି। ବାବୁ, ତାହେଲେ ଆମର ପତ୍ର ସଉରିକେ ଡାକମା। ଟିକେ ବାବୁ, ବୁଢ଼ା ଲୋକ ବୋଲି ଜାନୁଛୁ, ଆର୍ ଟିକେ ହରବର ଖେଲ୍ ନାଇଁ କରବୁ। ଗୁଟା ରାତି ତ ପାନ୍ ପିଇଛୁ, ବୁଝଲୁ କି ନି? ଆଜି ଯଦି ପାନ୍ ପିଆଲୁ, ସିରିଂ ରାଙ୍ଗ ହେଇଯିବ। ଏ ବିଲେ, ଏ କହୁଛି ଥରେ, ଶୁଣ କର୍ଣ୍ଣରେ, ପତ୍ର ସଉରି ମୋର ନାହିଁ ସଙ୍ଗରେ। ଆରେ ଡାକିବି ବାରେ ସଭା ମଧ୍ୟରେ, ଦର୍ଶନ ଧରିବ ସୁଜ୍ଞାନୀ ନରେ। ବାବୁ, ଏ ମୋର ଆସ, ଆସ, ରସ ରଙ୍ଗୀ ମର୍ଜି ବର୍ଜି ବନଲ, ମର୍ଜି ବର୍ଜି ସୁଲୋଚନା, କଉଁ ଅଛି ତୋର ଆଗେ ଲୋ, କଉଁ ଅଛି ତୋର ଆଗେ? ଦେଖିଲେ ମତେ କେନ୍ତା କେନ୍ତା ଲାଗେ ଲୋ, କେନ୍ତା କେନ୍ତା ଲାଗେ। ଏ ତୁଇ ମୋହର, ମୁଇଁ ତୋହର, କିଏ ନ ଜାଣିଛି ଲୋ, କିଏ ନ ଜାଣିଛି। ଆରେ କଷି କାକୁଡ଼ିର ଭାବ ଦେଉଛୁ ମୁରୁଛି ଲୋ, ଦେଉଛୁ ମୁରୁଛି। ଏ ଅସଲ ଧନ ରାମା ରତନ, ଆର୍ କୁଳେ ଧରି ଗାଲେ ଦେବି ଚୁମନ। ଏକ ଆସ୍ଥାନ ଖେଳୁଛନ୍ତି ଦେଖ ତ୍ରିକୂଟ ସ୍ଥାନ। ଆସ ଆସ ଲୋ, ଆସ ଆସ। ଆସ ଆସ ମୋ ରାମା ରତନ ଲୋ, ପରାଣ ଧନ। ଆରେ କେଡ଼େ ଘରର ଝିଅ, କେଡ଼େ ଘରର ବହୂ ମୁଇଁ। ମୁହଁ ଗାଡ଼ି ଯିମି ଆସି କାହିଁ ଦେଖା ନାଇଁ, ମୋର କାହିଁ ଦେଖା ନାଇଁ। ଏ ପର ପୁରୁଷର ଲୋକ। ଏ 5 ମାସେ ପଞ୍ଚ କୂଟ ପାତ କଲା ଗଇ, ମୋର ପାତ କଲା ଗଇ। ଏ ଷଷ୍ଠରେ ସରିଲେ କେଶ କୁଳ କ୍ଷୟ ହୋଇ, ମୋର କୁଳ କ୍ଷୟ ହୋଇ। ଏ 7 ଦିନେ ଶୁଦ୍ଧ ସ୍ନାନ ଗୋମୟ ଚନ୍ଦନ ଗୋ, ଗୋମୟ ଚନ୍ଦନ। ଏ କର୍ପୂର ଗନ୍ଧ ଏଣ କୁସୁମ ନେଇଣ ଗୋ, କୁସୁମ ନେଇଣ। ତେବେ ଯାଇ ନାରୀ ଅଙ୍ଗ ପ୍ରତିଷ୍ଠା ହୁଅଇ ଗୋ, ପ୍ରତିଷ୍ଠା ହୁଅଇ। ଏପରି ଅଶୁଦ୍ଧ ଦେହେ କିପରି ଜୀବଇ ଗୋ, କିପରି ଜୀବଇ? ପ୍ରଥମ ଦିନରେ ନାରୀ ନ ଛୁଏଁ ପୁରୁଷ, ଦ୍ୱିତୀୟ ଛୁଇଁଲେ ମାତୃ ହରଣ ଯେ ଦୋଷ, ତୃତୀୟ ଛୁଇଁଲେ ନଷ୍ଟ 12 ବ୍ରତ ଯାକ, ଚତୁର୍ଥରେ ପାଣି ନ ପାଆନ୍ତି ପିତୃଲୋକ। ପଞ୍ଚମାସେ ପଞ୍ଚକୂଟ ପାତକ ଲାଗଇ, ଷଷ୍ଠରେ ସରିଲେ କେଶ କୁଳ କ୍ଷୟ ହୋଇ। 7 ଦିନେ ଶୁଦ୍ଧ ସ୍ନାନ ଗୋମୟ ଚନ୍ଦନ, କର୍ପୂର ଗନ୍ଧ ଏଣ କୁସୁମ ନେଇଣ। ତେବେ ଯାଇ ନାରୀ ଅଙ୍ଗ ପ୍ରତିଷ୍ଠା ହୁଅଇ, ଏପରି ଅଶୁଦ୍ଧ ଦେହେ କିପରି ଜୀବଇ? ଏ ରହ ରହିତା ଟାଟି କିଲି କରି ଶୁଇ ପଡ଼ିଥା, ଦହି ମହି କରି ଖାଇ ଦେଇତା। ହେ ମୁଁ ତ ଯାଉଛେ, ମୁଁ ତ ଯାଉଛେ, ହେ ମୁଁ ତ ଯାଉଛେ, ବାଟ ଚାହୁଁତା ରେ ବାଉଁଶ ବତା। ବାବୁ, ମନେ ଅଡ଼ୁଆ କଥାଟେ ତ କହେଲେ। ହାଁ, ମୁଁ ଅଶୁଦ୍ଧ ହେଇଛେ, ଆର୍ ନାଇଁ ଯା ବୋଇଲେ। ହାଁ, ଯେ, ଶୁନ ତ ବାବୁ, ଡର ଗଲା ମାସେ, ଚୈତ ମାସଟା, ସକାଳ ପାଇଲେ ବାବୁ ପୂର୍ଣ୍ଣମୀ ହେଲା, ସଂକ୍ରାନ୍ତି ମେରୁ ଭଙ୍ଗା ହେଲା, ଆର୍ ଘରକେ ଯେତେବେଳେ ମୁଇଁ ଯିମି ବୋଇଲି, ଆମର ସଉରାନୀ ବୋଇଲେ ମୁଇଁ ଅଶୁଦ୍ଧ ହେଇଛେ, ତୁମେ ଆମର ବାଟ ନାଇଁ ମାଡ଼ ବୋଇଲା। ବୋଇଲେ ରେ, ଅଯୁକ୍ତି କଥା ହେଲା କି ନି ରେ ବାବୁ? ହାଁ, ଯେନ୍ତା ହେଲେ ମହାନଦୀ ପାର କଲା, ତେନ୍ ନଦୀକେ ଡେଗାଲା ବି, ବୁଝିଲୁ କି ନି ବାବୁ? ଆର୍ ଗୁଟେ ନଦୀ ଡେଗାବାର କଥା, ନଦୀ ଫାଲେ ରଖିଦିଏ ତାହାକେ। ଆଚ୍ଛା ଆଜ୍ଞା, ଠିକ୍ ଅଛି। ବାବୁ, କିଛି ନା ହେଲେ ଗୁଦଗୁଲା ନାଲ ହେଲେ ଡେଗେଇଛୁ। ଇତେ ପାନ୍ ପୁନା ଘିଟି କରି ଆଜ୍ଞା ହେଲେ ସୁନ୍ଦର କରବାକେ ପଡ଼ବା। ହେଲେ ବି ଆଜି ଘରକେ ଗଲେ ଆଜ୍ଞା। ନାଇଁ ଗଲେ ନାଇଁ ଚଲେ। ଏ ପିଲେ, ଏ ଶୁନ ତ ନନୀ, ପିତା ଜନି, ତୋର୍ ଲାଗି ଉଠିବି ହୁରଗୁନି। ଆରେ ମହୁଲ ଚାଇଁ, କହୁଛେ ମୁଇଁ, ଇନ୍ତାଟା ମତେ ଛୁଚନା ନାଇଁ। ଅସି ଡୁମରି ପୁଟକି ବାଙ୍ଗରା ପୁରାଣ କହୁଛୁ ନାଇଁ ଜାନି କରି। ବାବୁ, ଦିନର ଗୋ, ସପ୍ତାହ ଦିନର। ବାବୁ, ଯେନ୍ତା ସେନ୍ତା କରି ହେଲେ ଗୁମଲା ଗୁମଲା କରି ଆଜ୍ଞା ତାକେ ପାନ୍ ବୁନା ଟିକେ ଝିଟିଛୁ। ଆଏ, କିଛି ଯଦି ଭୁଲ ଥିବା ବି, ଆମର ଗୁରୁଜନ ମାନେ ଆଜ୍ଞା ମାନେ କ୍ଷମା ଦେବେ ବାବୁ। ଏ ପିଲେ, ଏ ଦେଖ ଶରୀର ଏକ ଘରେ ରାସ ଲାଗିଅଛି ନୃତ୍ୟ ସ୍ଥଳରେ। ଭାଇନା, ପାର୍ବତୀ ଶିବ ପରମ ଜୀବ ପ୍ରକୃତିର ଲୀଳା ଶିବ ତାଣ୍ଡବ। ଏ ବାବୁ, ଆରେ ଚିହ୍ନି ରଖିଥା କେ ଚିହ୍ନିଚିତା ପଞ୍ଚମ ନଷ୍ଟ ଏରି କଥା। ଏହି 13 ଜଣ 13 ଭକୁତା। ବୀଣା ଝଙ୍କାର ମନପୁର ବାଜୁଅଛି ଦେଖ ଦିବାରାତ୍ର। ଏ ପିଲେ, ଚେତା ରଖିଲ, ଚେତା ରଖି, ଚେତା ରଖି ଚିତ୍ତେ ହେତୁ କରନ ଆତ୍ମ ଶରୀର। ହ୍ୟାଲୋ, ହ୍ୟାଲୋ। ଠିକ୍ ଜାଗାରେ ଖୁଡ଼ଖୁଡ଼ ହେଇଗଲ। ହଁ, ହଉ, ହଉ। ଗିରଂ ଦରିଗିରଂ ବାମ ହସ୍ତେ ଚମ୍ପକଂ, ଦିନଂ ଦିନଂ ଦରିଗିରଂ ଦକ୍ଷିଣ ହସ୍ତେ ବୟାସ୍ତରୀ। ଶତ୍ରୁ ମୁଖେ ଲଗା ଯା ମା କାଳୀ ତୋ ଶରଣ ଗଲି। ଏ ଜୟ ମା ତୋର ଗିରିଜା, ତୁଇ ଠାବେ ଠାବେ ପାଉ ପୂଜା। ହେ ନବୀନ ମାଳିର କଣ୍ଠେ ବସି ଯା ଗୋ, କଣ୍ଠେ ବସି ଯା। ହେ ଗଲେ ଦେବୀ ଗୋ, ଗଲେ ଦେବୀ। ଗଲେ ଦେବୀ ତୋ ସାରଲା ପୂଜା ଗୋ, କଣ୍ଠେ ବସି ଯା। ଏ ନମୋ ପୂର୍ଣ୍ଣ ପାର୍ବତୀ, ଅରକ୍ଷ ଜଣଙ୍କୁ କରୁଛି ସ୍ତୁତି। ହେ ଦୁର୍ଗା ଦେବୀ ମୋର ଖଣ୍ଡ ବିପତ୍ତି ଦୁଃଖ ନାଶିନୀ ଗୋ, ଦୟା କରବାରେ ବିନ୍ଧ୍ୟବାସିନୀ। ଆରେ ଦନ୍ତ ବିକଟେ ଗୋ, ଦନ୍ତ ବିକଟେ। ଦନ୍ତ ବିକଟେ ବକ୍ର ଚାହିନୀ ଗୋ, ରେ ନାରାୟଣୀ। ଏ ଜନନୀ ମୋ ଦୁଃଖ ହର ଗୋ, ଜଣାଉଛି ଡୋରି କର। ହେ ଦେବୀ ଛେନପଣା ବାରକୁ ବାର ଗୋ ରଙ୍ଗ ମନ୍ଦାର। ଏ ପିଲେ, ହେ ନେତ୍ର କଜ୍ୱଳ ଗୋ, ନେତ୍ର କଜ୍ୱଳ। ନେତ୍ର କଜ୍ୱଳ ଦେବୀ ସିନ୍ଦୁର ଗୋ ରକ୍ଷା କର। ଏ ରକ୍ଷା କର ମହାମାୟୀ ଗୋ, ପଦ ମତେ ଦିଅ କହି। ଆରମ୍ଭ ଜୀବର ଦାୟକ ହୋଇ। କ୍ଷମା ନ କଲେ ଗୋ ରକ୍ଷକୁ କ୍ଷମା ନ ହୋଇ ଭଲା। ଏ ମୁଇଁ ତ ଭାସି ଗଲି ଗୋ, ମୁଇଁ ତ ଭାସି ଗଲି। ମୁଇଁ ତ ଭାସି ଗଲି ଭବ ଜଳେ ଗୋ, ଭବ କୂଳେ। ଏ କୂଳେ ଲଗା ଆପଣ କରୁଅଛି ନିବେଦନ। ଏ କତି ଦୁଃଖ ହର କଳ୍ପନାଶନ। କଳ୍ପ ତଟରେ ବସି ପଦ ଆସୁ ହୃଦୟ ଗତରେ। ଏ ଯଶ ରହିଥାଉ ଗୋ, ଯଶ ରହିଥାଉ। ଯଶ ରହିଥାଉ ଏ କୀର୍ତ୍ତିରେ ତ ଆଜ୍ଞା ମୋରେ। ଏ ମୋହର ଆଜ୍ଞା ତୁ କର ଗୋ, ପଦ ଆସୁଥାଉ ଅପାରୁ ପାର। ଆରେ ଚାହିଁଦେଲେ ଆସୁଥିବ ସତ୍ୱର। ଆଗୋ ଶୂନ୍ୟ ମାର୍ଗକୁ ଆର ଅରକ୍ଷିତ ମାଗେ ଏହି ବରକୁ। ଏ ସାହା ହୁଅ ଗୋ, ସାହା ହୁଅ। ସାହା ହୁଅ ଜ୍ଞାନ ଶତ୍ରୁକୁ ତ ଭବ ଭୟକୁ। ବାବୁରେ, ଆହେ, ଆଜି ଇଟା ଗୁଟେ ସହା ବାବୁ ପୁଣ୍ୟ କାମଟେ ହେଇଛେ ଆଜି ଇଠାନେ ମନୁପାଲିରେ। ତେଣୁକରି ଆମର ଉଭୟ ପାର୍ଟି ଆମକୁ ଆଜି ଡାକିଛନ୍। ତାପରେ ଯେନ୍ତି ସେନ୍ତି କି ହେଲେ ନତମସ୍ତକ ହେଇକରି ସଭା ପାବାର୍କେ ପଡବା। ନା ହେଲେ ନାଇଁ ହେଇପାରେ। ଏଡ଼େ ବଡ଼ ଗୁଟେ ସଭାରେ ବାବୁ, ମହାନ ମସ୍କୁଲ ସାହେବ, କେନ୍ତା କରି ଆଜି ସକାଲେ ପାବା ନତମସ୍ତକ କରି ଯେ। ନାଇଁ ଗା। ତାପରେ ବନ୍ଦାନ୍ତି କରବାକେ ପଡବା, ଆମର ଆଜ୍ଞା ମାନେ ଭାଇ ମାନେ ବସିଛନ୍, ମା ମାଉସୀ ବସିଛନ୍। ଏ ହେ ମୋର ଶୁଣ ସାଧୁ ସୁଜ୍ଞ ଜନ ଶରଣ ପୟର, ଶରଣ ପୟର। ଅଜ୍ଞାନ ମାନସ ମୋହେ ଦଶ ମନ ଧର, ଦଶ ମନ ଧର। ଯିବା। ଆମର ପତର ସୋର ଆଣିକରି ରାଖଲେ ଯାଇକରି। ତାହେଲେ ନାଇଁ ହେଇପାରେ। ସେଟା କାଁ ବଲସନ୍ କି? ଗୁଟେ ହାତେ ନାଇଁ ବାଜେ ତାଲି ରେ ମୋ ଷଢ଼ମଲି। ଆର୍ ପାଞ୍ଚ ପତ୍ରେ ହେସି ସିନା ଖୋଲି। ହେଁ? ଏଣୁ କରି ଆମର ପତର ସୋର ଆଣିକରି ଡାକମା ରେ ବାବୁ। ତାହେଲେ ନାଇଁ ହେଇପାରେ। କେନ୍ତା ପତର ଡାକମା ଭାଇନା? ଏ ଶୁଣ ହେ ସଭାନ ରେ, ଆଜ୍ଞା ଯେତେ ବସିଛ ସଭାରେ, ଆରେ ସହୁରାଣୀ ମୋର ନାହିଁ ସଙ୍ଗରେ, ଡାକିବି ବାରେ ଅତି ଯତ୍ନରେ ହୋ ପତର ସଉରା ନୃତ୍ୟ। ଆଁ? ଆରେ ଦୋଷ ନ ଧରିବ ସୁଜ୍ଞାନୀ ନରେ। ଆଚ୍ଛା, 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 ଆଚ୍ଛା। କେନ୍ତା ବତରା ହେବା? ଧୀରେ ଧୀରେ। ଧୀରେ ଧୀରେ। ହଁ, ହଁ। ଏ ହେ ମୋରେ ଆସ ଆସ ରସ ରହି ମୋର ଯିବ ଜୀବନ ଲୋ, ମୋର ଯିବ ଜୀବନ। ଏ ଆସ ଆସ ରସ ରହି ମୋର ଯିବ ଜୀବନ ଲୋ, ମୋର ଯିବ ଜୀବନ। ଆକୁଳିତ ମନ ଲୋ, ଆକୁଳିତ ମନ। ଏ ଆକାଲିଆ ସଣ୍ଡେଲିଆ ମୋର ଗୁଭା ମନ୍ଦାର ଲୋ, ମୋର ଗୁଭା ମନ୍ଦାର। ଏ ଆମଉଲକିଆ ଫୁଲ ଗୋଲାପି ଅତର ଲୋ, ଗୋଲାପି ଅତର। ଏ ଉଠାଇଲା କଳା ମେଘ ଦକ୍ଷିଣର ଦିଗେ ଲୋ, ଦକ୍ଷିଣର ଦିଗେ। ଏ ତୋତେ ଦେଖିଲେ ମତେ କେନ୍ତା କେନ୍ତା ଲାଗେ ଲୋ, କେନ୍ତା କେନ୍ତା ଲାଗେ। ଆର୍ କାଣା ଅଛେ ବାବୁରେ? ଅଛେ। ଆଁ? ସବୁଟାକେ ନିଘା ଅନୁମାନ ଦେଖିକିରି ତାହାକେ ଡାକଲା ଯାଇକିରି ଆଏବା। ଆଁ? ନାହେଲେ କେଡ଼େ ଉମାରିଆନ ଦେଖିଛୁ ନା? ନାଇଁ ବୁଝଲୁ ନା? କେନ୍ତା ବତରା ଡାକମା? କେନ୍ତା ବତରା? ଏ ହେ ମୋର ପିଇବାକୁ ଦେବି ତୋତେ ମୋର ମହାନଦୀର ପାନି ଲୋ, ମହାନଦୀର ପାନି। ଶୋଇବାକୁ ଦେବି ଧନ ସୁନା ଖଟ ଆନି ଲୋ, ସୁନା ଖଟ ଆନି। ଏ କଲେ କଲେ ଚାଲି ଆସ, ନାଇଁ କରି ତୁଇ ଚିନ୍ତା ଲୋ, ନାଇଁ କରି ତୁଇ ଚିନ୍ତା। ତୁଇ ମୋର୍ ଭାଇ ପ୍ରଧାନ, ମୁଇଁ ତୋର ଇତା ଲୋ, ମୁଇଁ ତୋର ଇତା। ଏ ତୁଇ ମୋର୍ ଭାଇ ପ୍ରଧାନ, ମୁଇଁ ତୋର ଇତା ଲୋ, ମୁଇଁ ତୋର ଇତା। ପତି। ଏ ମାଗୋ ଚଞ୍ଚଳେ ପଦ ଉଚ୍ଚାର ଗୋ, ଘେନି ବିପତ୍ତି। ଏ ଚରଣ ନଗର ମାତା ଚଞ୍ଚଳ ଫେଣ ତୁରିତ। ଇ ମହୋତ୍ସବରେ ମୁଁ ହେବି ବିଖ୍ୟାତ ଟେକନ ଭାଙ୍ଗ। ମାଗୋ ଠାବ ଦିଅ ଦର୍ପଣ ତକ ଟେକନ ଭାଙ୍ଗ। ଏ ଡାକିଣୀ ତ ସଂକେତରେ ଢାଲେ ପୁରୁଷ ସ୍ଥାନରେ। ତୋଠାରେ ଯେଉଁ ନର ଗର୍ବ କରେ ସ୍ଥାନ ନ ଦେଇ। ମାଗୋ ଦାସୁ ତାକୁ ତ୍ରିଶୂଳରେ ଗୋ ସ୍ଥାନ ନ ଦେଇ। ଏ ଲାବଣ୍ୟ ମୁଖେ ସିନ୍ଦୁର ବିନ୍ଦୁ ବିନ୍ଦୁ ଶୋଭା କର। ସର୍ବନୟନରେ କଜ୍ୱଳ ଗାର ସବୁ ଦିଗରେ। ଏ ମାଗୋ ସମସ୍ତ ଯଶ ବିସ୍ତାର ଗୋ ସବୁ ଦିଗରେ। ଏ ବନ୍ଦଇ ଦୁର୍ଗା ଗିରିଜା ଭକତିରେ ପାଉ ପୂଜା। ମନ୍ଦର ସୁତା ମୋର କଣ୍ଠେ ବସତା ମାତ ଗିରିଜା। ଏ ଗଲେ ଦେବୀ ମୁଇଁ ସାରଲା ପୂଜା ମା ମାତ ଗିରିଜା। ଏ ଘର ଘରୁଣୀ ବୋଲାଇ କ୍ଷଣେ ଆଶ୍ରା କଲି ମୁହିଁ। ତାର ମା ମୋର ଗୋ ମହାମାଇ ଗୋ ମହାମାଇ। ରାମ ପ୍ରସାଦ ଗୀତରେ କହି ଗୋ ଅମ୍ବିକାଇ। ତ ଗୁଟେ କଥା ମାମୁ, ଏତ୍କି ରାତିରେ ଆମକୁ କିଏ ଗୁଟେ ଡାକିଦେଲେ ବୋଲଛେ? ହେଟା ବି ଶୁନ୍ ନାଇଁ ପାଇବାର ତା। ଓହୋ। ବାବୁ ଡାକିଛେ। କେନ୍ ବାବୁ ଗୋ? ଇ ରାତିରେ କାଇଁ କାମ ଅଛେ? ଆଚ୍ଛା। ଆଚ୍ଛା ରେ ବାବୁ ସୁଦାମ। ଆରେ ନିଜର ସଖା ଲୋକେ ବେଲବୁଡ଼ାକେ ଯଦି ଭୂତାରେ ନାଇଁ ଖୋଜିଛୁ, ତୋର କାଦୋ ବାସି ରହବା କାଲକେ, ଜାନିଛୁ କି ନି? ହେଥିର୍ ଲାଗି ଏତ୍କି ରାତିରୁ ଡାକି ଦଉଛନ୍। ହେଁ? ଏ ବୁଢ଼ା କଖାରୁ ନାଇଁ ତ ପାରୁ, ଚୁଚାଟାକେ କେତେ ଖୁରେଇ ମରୁ। ମରେ ଏଡ଼େ ଅନ୍ଧାରୁ ଅଲ୍ଲା କରୁ, ଆରେ ଡାକି ଦେଉଛୁ ହେତ୍କି ଦୂରୁ। ଆଗୋ ଡାକୁ ଅଛ କିମ୍ବା ଭଲ ଶରଣ ବୁଝ, ମରେ ଅଶରଣ ବୁଝ। ଘରେ ତ ବାବୁ କନ୍ଦା କହିବାକୁ ଲାଜ, ମୋର କହିବାକୁ ଲାଜ ମା, କହିବାକୁ ଲାଜ। ସାଜ ଅଳଙ୍କାର ନାହିଁ, କିପରି ମୁଇଁ ଯିବି ଗୋ, କେନ୍ତା କରି ଯିବି ମା, କେନ୍ତା କରି ଯିବି? ଖୋଦା, ଏ ତୋତେ ଲାଗୁନାହିଁ ଟିକେ ଲଜ୍ଜା ରେ, କଲୁ କି? ଆଚ୍ଛା ରେ ବାବୁ, ଯେ ହବ କାଁ କାଁ ବୋଇଲେ ହେଟା? ସାଚ ଲଙ୍କାର କିଛି ନାଇଁ, ମୁଇଁ କେନ୍ତା କି ତୁମର ପାଖକେ ଯିମି ବୋଲଛ? ହେନ୍ତା କାଏ? ହଁ, ହଁ। ବୋଇଲେ ମୁଇଁ ପିନ୍ଧା ଉଢା କିଛି ନାଇଁ କରି। ହଁ, ହଁ। ଆର୍ ଇନ୍ତା ହିସାବେ କେନ୍ତା କରି ଯିମି ବୋଲୁଛନ୍? ଯିମି ବୋଲଛେ। ହେନ୍ତା କାଏ? ହଁ, ହଁ। ବୋଇଲେ କେନ୍ତା କର୍ମା ରେ ବାବୁ? ଇନେ କାଣା କର୍ମା ରେ ବାବୁ? ହଁ? ହଁ। କେନ୍ତି ଗୋଟେ ହେବାକେ ପଡବା ଭାଇନା। ନାହେଲେ ନାଇଁ ହେଇପାରେ। ହଁ। ହଁ? ରାତିରେ କେନ୍ତା କରି ପୁଆବୁ ନାହେଲେ? ହଁ? ନାଇଁ କାଏଁ? ଆର୍ ସାଜ ଅଳଙ୍କାର ଯେନ୍ ବୋଲୁଛନ୍ ହେଟା ତୁଛା କଥା ରେ ବାବୁ। ହଁ? କେନ୍ତା ଅଛେ? ଏ ସାଜ ଅଳଙ୍କାର କାହୁଁ ପାଇବା ଲୋ ସହି, ଏ ଧନ ପାଇବା ଲୋ ସହି। ଗରିବ ଘରେ ତ ଜନ୍ମ ଦେଇଅଛେ ବିଧି। ଏ ଯାର ଥିଲା ସୁନା ଟଙ୍କା ଲୋ ସେ ପିନ୍ଧିଲା ସିନା, ଧନ ସେ ପିନ୍ଧିଲା ସିନା। ଏଥିରେ କି ହୀନିମାନ ଗର୍ବ ଅଛି ଲୋ ନବୀନା। ଆଚ୍ଛା ରେ ବାବୁ, ଆର୍ କେନ୍ତା ଅଛେ? ଆହା। ଏ ପର ଧନ ଦେଖି ତୁମର ଲାଖି ରହେ ମତି, ଏ ଧନ ଲାଖି ରହେ ମତି। ଆଗ ପଛ ନାଇଁ ବିଚାର ନ ତୁମେ ତିରି ଜାତି। ଏ ସ୍ୱାମୀ ସିନା ଅଳଙ୍କାର ନାରୀ ମାନଙ୍କର, ଧନ ନାରୀ ମାନଙ୍କର। ଯେତେ ପିନ୍ଧିଲା କାଟା ହେବା ଲୋ ନାତିରେ ଡାବର। ଏ ଚପା ଚପା ଖୁଜା ଖୋବା ପୁଡ଼ା ଘାରେ ମିଠା ଛପା। ଡାକେ ତୁମାର ଜଲତା ଜୁଏ ସେମିଲି କପା। ଏ ତୋର ମୁଣ୍ଡେ ଲୋ, ତୋର ମୁଣ୍ଡେ, ତୋର ମୁଣ୍ଡେ କିସ ହେଲା ଛପା ତ ହୋଇଛୁ ଜପା। ତ ଗୁଟେ କଥା ମାମୁଁ, କାଁ ବୋଇଲେ ହେଟା ଆମକୁ, ଆଁ? କେଡ଼େ ଗୁଲଗୁଲା ହେଇକରି ଡାକିଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଁ? ତାଙ୍କର ଗୁଲଗୁଲା ପାଇକରି ମୁଇଁ ଏନ୍ତା ପଲେଇ ଆଇଲି। ମୋର ମୁଣ୍ଡେ ମିର୍ଚା ଛାପୁଛନ୍। ତୁମେ ଯଦି ମିର୍ଚା ଚୋପା ଛାପୁଛ, କେଣେ ଶୁଣୁଛ? ଆରେ ମୋର୍ ନାଇଁ ଦିଅନ। ଏ ମିର୍ଚା ବାରି ଯଦି ଅଧିକା କରଛ, ଇ ବୌଦ୍ଧ ମାର୍କେଟ ହେଟା ବିକି ଆଇଥାତ କିନି। ହେଟା ତ ଟ୍ରକ୍ ଟ୍ରକ୍ ଲାଗିଛେ ଗୋ ଇନେ। ନାଇଁ, ମୋର୍ ମୁଣ୍ଡେ ଛାପାର୍ ଲାଗି ହେଟା କରିଛ ବେପାର। ହେଁ? ଏ ଥା ଭୁକୁଥା, ରଡ଼ି ମରୁଥା, ଟୋକି ପାରତେ ଆଠି ହେଉଥା। ଆଇବା ବୋଲି ଆସ କରିଥା, ଛୁଛା ଖୋଲାରେ ଧାନ ଧୁକୁଥା। କେନ୍ ସ୍ତ୍ରୀ ସଙ୍ଗତେ ସବୁବେଲେ କେନ୍ ପତି ଥାଏ? ଇ କଥା ମୁଇଁ ପଚରାଉଛେ, ଅଧରାତିରୁ ଡାକି ଦଉଛେ, ହାଁ? ତମେ ହେଟା ନାଇଁ ଜାନେ? ଓହୋ। କେନ୍ ସ୍ତ୍ରୀ ସାଙ୍ଗେ କେନ୍ ପୁରୁଷ ଥାଏସି ଯେ? ବାବୁରେ, ହେଟା ଦେଖ, ସବୁ ଲୋକ ସବୁ କଥା ନାଇଁ ଜାନିଥାନ୍, ବୁଝଲ କି ନି? ତ କେତେଟା ଜିନିଷ କହବାର୍ କେ ପଡସି। ସ୍ତ୍ରୀ ପୁରୁଷ ବୋଇଲେ ମହାନ ମୁସ୍କିଲ କଥା। ଗୁଟେ ପୁରୁଷ କିମ୍ବା ଗୁଟେ ସ୍ତ୍ରୀ, ସ୍ତ୍ରୀ ପୁରୁଷ ଯୁଡ଼ି ନାଇଁ ହେଲେ ରହି ନାଇଁ ପାରେ, ଭଗବାନ ମିହି ଖଞ୍ଜି ଦେଇଛେ। ଖେଚି ବି ଶୁନ୍ ନାଇଁ ପାରବାର୍ ଥାଲ୍। ହେଥିର୍ ଲାଗି ଡାକୁଛନ୍ ପାଖକେ। ସ୍ତ୍ରୀ ନାଇଁ ହେଲେ କାର୍ଯ୍ୟ କିଛି ନାଇଁ କରି ହୁଏ ନାଇଁ କାଁ? ଆଗୋ, ସବୁବେଳେ ପତ୍ନୀ ସଙ୍ଗେ ଥାଏ କେଉଁ ପତି ମୋର, ଥାଏ କେଉଁ ପତି? ଏ ମକା ଡାଙ୍ଗ, ଫସ୍କା ଭାଙ୍ଗରେ ନାଇଁ ପାରି କରି ଲାଗସ ଆଗ। ମୋର ମୁଲା ଅଗ କୁସାରି ପଗରେ ନୁନିଆ ରସକେ କାଁ ସରାଗ। ଏ କାନ ପାତି ଶୁଣୁ ହାତୀ ଢଗରେ ବଡୁଆ ବାଘ। କାଣା ରେ ବାବୁ? ଆମରଟା ବି ହେବାର କଥା। ହେନ୍ତା କାହେ? ହଁ, ମତେ ବି ଚା ପାନି। ଲେଗା, ଲେଗା, ଶୀତଲ ନାଇଁ କର। ତତଲା ତତଲା ଯେନ୍ତା ଖାଇବ, ଶୀତଲ ହେଇଗଲେ ଭଲ ନାଇଁ ଲାଗେ। ସେ ଭାଇ ହସ୍ତ ସୁଧି ପିଟିଛନ୍। ହେନ୍ତା କାହେ? ଆମେ ଭୂମି ଶୁଦ୍ଧ ପିଟିବାର କଥା। ବେଶ। ତାପରେ ତଲକେ ତଲ, ତଲକେ ତଲ ଯାଉଥିବାର କଥା। ଆଚ୍ଛା, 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 ଆଚ୍ଛା। ଯାହାର ଲାଗି ଡାକିଛନ୍ ଆଜ୍ଞା ମାନେ, ସେଟା ବି ହଉଥିବାର। ଆହୋ। ଭଲ, ଭଲ ତ। ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନ ଦେହି, ଦ୍ୱିତୀୟ ବସୁନ୍ଧରା, ତୃତୀୟ ଦଣ୍ଡବତ, ଚତୁର୍ଥେ ପରମେଶ୍ୱର। ଭାଇ ଖାଲି ତାର ତଲେ ଆସୁଥିବା କଥା। ଆହା। ହସ୍ତ ସୁଧି ପିଟିଲ। ମୁଇଁ ଭୂମି ଶୁଦ୍ଧି କହିଦେଲି। କେନ୍ ସ୍ତ୍ରୀ ସାଙ୍ଗେ କେନ୍ ପୁରୁଷ ଅଛେ ଯେ ସବୁବେଳେ ତମେ ମତେ ରାତି ଅଧରାତି ଡାକୁଛନ୍ ବୋଇଛେ? ଆରେ ବିଜେ ବୁଢ଼ ମାସି ବୀର ସିଂ ଅଛେ ଯେ ଯୁଡ଼େ। ଆରେ ଆଜିକାଲି ଗଧ ଘୁଷୁରା ମାନେ ବୀର ମାତୁଛନ୍ ନନି ଚୁଛା ଲାଣୁ ମୁଡ଼େ। ଦେଖୁଛ ଦାଦା, ସେ ତୁହି କେନ୍ତା କୁଦି ଆଉଛ, ମୁଇଁ ପୁରା ମାଇକିନା ଟୁକେଲ ଦେଖ। ହେନ୍ତା କାମ କରବାର କଥା, ଡାକି ଦଉଛନ୍। ଆର୍ କାଁ ବୋଇଲେ ବିଜାର ପୁଡ଼ ମାସି ବିଡ଼ ବାପ, ତୁମେ ନ ବିଜାର ପୁଡ଼ାରି ନା ବିଜାର ପୁଡ଼ା, ଇଟା ମାନେ କେତେ ଯେ ବଇଛନ୍ ତୁମର ଲାଗି। ନାଇଁ, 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 ବହୁତ ଫାଲର କଥା ଜାନିଛୁ କି ନାଇଁ ଜାନି? ହେନ୍ତା କାଏ? ଇନେ ବିଜାର ପୁଡ଼ ଭରିକିରି ଅଛନ୍, ହେଲା? କେତେ କେତେ? ହଁ, ହଁ। କେଉଁ କୋଇଲି ସମାନ ତୁହେ ଡାଲେ ଦୁହିଁକର ଘର। କେଉଁ କୋଇଲି ସମାନ ତୁହେ ଡାଲେ ଦୁହିଁକର ଘର। ଆରେ କେବେ ହେଲେ କାଉଁ କାଇଁ ପାଇବାରେ କୋଇଲି ମଧୁର ସ୍ୱର। ଆରେ ଫଟା ଖୁଲାଇ ଏଲେ କେହଇ କେତେ ରହିଅଛୁ ମୁହଁ ଫୁଲାଇ। ଏ ମୋର ଝଗଡ଼ା ଝାଇ ମହଲ ଚାଇଲ ଆଜି ଜୀବନ କାଲକେ ନାଇଁ। ତୋର କାନ ଆର୍ ମନ ତନ ଦେଇକିରି ଶୁଣୁଥା। ଏ ଶୁଣ, ତତେ କହୁଅଛି ସତ୍ୟ ଯୁଗର କଥା ଲୋ, ସତ୍ୟ ଯୁଗର କଥା। ଏ ଲକ୍ଷ୍ମୀ ନୃସିଂହ ପ୍ରଭୁଙ୍କର ବିବାହର ବ୍ୟବସ୍ଥା ଲୋ, ବିବାହର ବ୍ୟବସ୍ଥା। ଏ ଜଗତ କରତା ବିଷ୍ଣୁ ନୃସିଂହ ରୂପରେ ଲୋ, ନୃସିଂହ ରୂପରେ। ଜନମ ହୋଇଲା କୃଷ୍ଣ ବଳବନ୍ତ ଘରେ ଲୋ, ବଳବନ୍ତ ଘରେ। ତାପରେ ଗୁଟେ ଆଜ୍ଞା ଆସିଲେ, 50 ଟଙ୍କା ପ୍ରଦାନ କଲେ, କିଛି ଆଜ୍ଞାମାନେ ସମ୍ମାନିତ କରିଛନ୍। ତାକର ମନସ୍କାମନା ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବଲା ଆନନ୍ଦେ ଏକ ବାର। ହରି ବୋଲ। ଆଉ ଥରେ ବାର। ହରି ବୋଲ। ଆଉ ଥରେ ବାର। ହରି ବୋଲ। ତାପରେ, ଏ ହେ ନାମ ମୋର ସତ୍ୟ ବାଘ, ବାରିଗାଁରେ ଘର, ବାରିଗାଁରେ ଘର। ପ୍ରଥମ ଗୁରୁ ମୋହର ବୃନ୍ଦାବନ ଯାନ, ବୃନ୍ଦାବନ ଯାନ। କାଣା ହେଇଛେ ରେ ବାବୁ? ସେ ଆଜ୍ଞା ଆସିକିରି କହେଲେ, ଭାଇନା, ତୁମର ଗାଁ ନାଁ ଟିକେ କହେବ, ନାଁ ଘାଁ କହେବ, ଆର୍ ତୁମର ଗୁରୁ କିଏ ଯେ କହେବ ବୋଇଲେ। ବାବୁରେ ଲକ୍ଷ୍ମଣ, ହେନ୍ତା କଥା। ଏ ନାମ ମୋର ସତ୍ୟ ବାଘ, ବାରିଗାଁରେ ଘର, ବାରିଗାଁରେ ଘର। ଆଜ୍ଞା ଦେଖା ଶିକ୍ଷା ଗୁରୁ ମୋର ବୃନ୍ଦାବନ ଯାନ, ବୃନ୍ଦାବନ ଯାନ। ଏ ବରୁଣ ପାଲିତ ପିତା ମହାଲକ୍ଷ୍ମୀଙ୍କର, ମହାଲକ୍ଷ୍ମୀଙ୍କର। ଆର୍ ଦୁହିତା ପାଇଁକି ରାଜା କଲେ ସ୍ୱୟଂବର ରେ, କଲେ ସ୍ୱୟଂବର। ଏ ଅନେକ ନୃପତି ରାଇ ବସାଇଲେ ସଭା ଲୋ, ବସାଇଲେ ସଭା। ଏ ଲାଖ ବିନ୍ଧି ଲକ୍ଷ୍ମୀକୁ ନୃସିଂହ ହେଲେ ବିଭା, ନୃସିଂହ ହେଲେ ବିଭା। ଏ ସେହି ଲକ୍ଷ୍ମୀ ନାରାୟଣ ସଙ୍ଗନ ଛାଡ଼ନ୍ତି ଲୋ, ସଙ୍ଗନ ଛାଡ଼ନ୍ତି। ଏ ଯୁଗେ ଯୁଗେ ଅବତରି ଲୀଳା କରୁଛନ୍ତି ଲୋ, ଲୀଳା କରୁଛନ୍ତି। ଏ ଯେଉଁ ଚରିତ କଲିଯୁଗତ ଆଉ ନୃସିଂହ ପୁରାଣେ ଏହା ବର୍ଣ୍ଣିତ। ଜ୍ଞାନୀ ପଣ୍ଡିତ ବୁଝିବେ ତତ୍ତ୍ୱ, ମୂର୍ଖକୁ ନ ରୁଚେ ବେଦ ଶାସ୍ତ୍ର। ଏ ବୋଧ।